ହାଏ, ହ୍ୟାଲୋ, ସବକୁ ମୋର୍ ନୂଆଖାଇ ଜୁହାର। ତ ଗାଇସ୍, ଦେଖି ପାରୁଥିବ, ଆମେ ଇହାଦେ ଜଙ୍ଗଲ ଆସିଛୁଁ, ଚାର୍ ଜଣ ନୂଆ ଖାଇବା ଲାଗି ପତର୍ ତୁଲି ଅଛୁଁ। ପୁରେ ପତର୍ ଆର୍ କାଣା ବୋଲସନ୍ ରେ? ବଦଲା ପତର୍। ଦେଖ, ଚାର୍ ଜଣ। ମକେ ଇଟା ସକାଲୁ ଧରି ଆନୁଛନ୍, ଶୁଇଥିନି ତଲରୁ। ତ ଚାଲ, ତୁଲମା, କାଲକେ ନୂଆ ଖାଏମା। ଆମର୍ ଗାଁର ଜଙ୍ଗଲ ଦେଖ, ଇଆଡ଼କେ ବଡ଼ ବାରିଟା ଗୁଟେ ଅଛେ, ଡୁଙ୍ଗୁର୍। ଡୁଙ୍ଗୁର୍ ତଲେ ତଲେ ଯାଇଛୁଁ ଆମେ। ଆର୍ ବଡ଼ ବଡ଼ ହେଇଥିଲା ନ ଗଛ୍, ଏବେ ପୁରା ବୁଦା ହେଇଯାଇଛେ ନ। ଅଷାଢ଼ ମାସ୍ ଟାଇମରେ ପୁରା ବହୁତ ଗୁଡ଼ୁପ୍ ହେଇଯାଏସି। ଏଖନା ଲୋକ୍ ଆସବାର୍ ଲାଗି ବି ଡର୍ ଲାଗିଯାଏସି। ଇଟା ହଉଛେ ଡୁଙ୍ଗୁର୍ ଦେଖ। ଆର୍ ବି ଲୋକମାନେ ନିକେ ଆସିଥିବେ ଇଆଡ଼କେ ପତର୍ ପୁତା ତୁଲବାର୍ ଲାଗି, ଲେକିନ୍ ଜାନି ନି ହେବା, ଆଗକେ ଟିକେ ଗଲେ ଜାନି ହେବା। ଚାଲ, କେନେ ଅଛେ ବଦଲା ପତର୍ ଯେ ଦେଖମା, ତୁଲମା। ତ ଦେଖିପାରୁଥିବ ଗାଇସ୍, ଏନ୍ତା ଇଟା ବଦଲା ପତର୍ ସବୁ କିରା ଲାଗିଯାଇଛେ। ଭଲ୍ ଭଲ୍ଟା ଦେଖିକରି ତୁଲବାର୍ ପଡୁଛେ। ଦେଖ, ହେଆଡ଼େ ମାନେ ଅଛନ୍ ଆମର୍ ପାର୍ଟି ବାଲେ ସବୁ। ଜଙ୍ଗଲ ଭିତରେ ପୁରା ଅନ୍ଧାର ଲାଗିଯାଇଛେ। ଇଟା ଆମେ ଆସିଛୁଁ ପୁରା ଡୁଙ୍ଗର୍ ଉପରକେ। ଦେଖ, କେନ୍ତା ଦିଶୁଛେ ଯେ। କାଣା ଗୁଟେ ବାହାରଲା ବୋଇଲେ ବି ଭାଗବା ଲାଗି ବାଟ୍ ନାଇଁ ମିଲେ। କେନ୍ କେନ୍ ଆଡ଼େ ଗଲ ରେ? ଇଆଡ଼ା। ହେ ଦେଖ, ଆସ୍ନୁ ହେତେ ବେଲନୁ, ହେତେ ଯାଏ ତୁଲିଛୁନ। ଦେଖେ ଦେ ରେ ବେକ୍ ପାରେ। ଦୁରା ଯାଏ ତୁଲିଛୁଁ। ଚାରଟା ଲୋକ୍ ଆସିଛୁଁ ଇଟା ତୁଲି ଆରୁ। ହେଦିନେ ଏକ ପକେଟ୍ ନେବାର୍ ଅଛେ। କେତେବେଲକେ ପକେଟ୍ ଫୁଲ୍ ହେବା ଯେ, ଡର୍ ଲାଗିଯାଉଛେ ଏନେ ଜଙ୍ଗଲ। ସେଟା ଅଛନ୍ ଦୁଇଟା। ହେଁ? ଇ ବାଟା ତୁଲି। ତୁଲ, ତୁଲ, ଜଲଦି। ପତର୍ ବି ତ ନାଇଁ ନା। ପତର୍ଟା ଅଛେ ନ, ଲେକିନ୍ ଉପରେ ଉପରେ ଅଛେ। ହଁ, କେନ୍ତା ଦିଶୁଛେ ଜଙ୍ଗଲ। ବଡ଼ ବଡ଼ ହେଇଯାଇଛେ ଗଛ୍ ମାନେ। ଆମକେ ଦେଖିଲେ ଛୋଟ ଛୋଟ ହେଇଯାଇଛୁଁ। ମୁଇଁ ଆଜି ମାନେ ପତର୍ ତୁଲଲା ଭଳିଆ ଡଗରେ ଦେଖୁଛୁଁ ରେ, ନାଇଁ ମିଲୁଛେ। ଖରା ମାସେ ପତର୍ ନାଇଁ ତୁଲସନ୍, କେନ୍ଦୁ ପତର୍। ହେନ୍ତା ତୁଲା ତୁଲୁଛୁଁ। ଇଟା ଅଛେ କେଁ ରେ? ବରହା ଗୋଟେ ବାହାରି ଥିଲା, ମା ପଲେଇ ଗଲା। ଭାଲୁ ଗୋଟେ ବାହାରଲେ ଜଙ୍ଗଲ ଭିତରେ କେନ୍ତା କରବ? କେଡ଼େ କେଡ଼େ ଗଛ୍ ମାନେ ଅଛେ ଦେଖ। ଏ ହେ ବସୁଦେବ। କାଣା ଗୋଟେ ବାହାରଲା ବୋଲେ ଜଙ୍ଗଲେ ନେ ଏଟା ଫସି ଯିବାଟା ନା। ହେତେ ବେଲନୁ ଏତେ ତୁଲିଛୁଁ ଏଟା। କେତେ ପୁରା ଜଙ୍ଗଲ ଉପରକେ ପଲେଇ ଆସ୍ଲୁନ। ଆର୍ ଜଙ୍ଗଲ ଦେଖ, ପୁରା ଅନ୍ଧାର ଦିଶୁଛେ ନ। ଇହାଦେ କେତେ 8 ବାଜିଲାନ, ଫିର୍ ବି ଜଙ୍ଗଲ ବହୁତ ଅନ୍ଧାର ଦିଶୁଛେ। ତୁଲ ରେ ଏଟା। ତୁଲ, ତୁଲ ଜଲଦି। ଯିମା। ଏକ ବସ୍ତା ହେଲେ ତ ଏକ୍ ପକେଟ୍ ନାଇଁ ହେବାର୍ ତାଲ୍। ହେତେବେଲ୍ ନୁ ଏତେ ଯାଏ ଟୁଲିଛୁଁ ଏଟା। ପୁରା ଏଇଟା ଦେଖ ଗାଇସ୍। ଦେଖ, କେନ୍ତା ପୋରି ଥିଲା ଏଇଟା, ଆମର ସତ୍ ପେଲା କରି ପଳେଇଗଲା। ଏଇଟା କୁଟ ତ ରେ, ଏଇଟା କୁଟ। ବଡ଼ ଗିରି ହେବା ରେ। ବଡ଼ ହେବା କେଁ? 46 ଖଣ୍ଡେ ଦେଲେ ହେବା ନା ଦେ। 46 ଖଣ୍ଡେ ଦେଲେ ହେବା ନା। ଆମର ବସୁଦେବ ବାଡ଼ି ଗୁଟେ ଦେଖଲା। ଲୁଭେଇ ଯାଉଛେ ଏଇଟା। ତାର କୁରେଲ ଗଛ ଅଛେ, କୁରେଲ ଗଛ ବାଡ଼ି ଗୁଟେ। ହଲ୍ ଫାନ୍ଦବୁ କି ହଲ୍ ଚରାବୁ? ଫାନ୍ଦବାଟା ସରିଗଲା ବଲ୍। ଦେଖ, ଜଙ୍ଗଲରେ ପୁଆ ବରହା ବାହାରଲେ ଚଲବା, ଲେକିନ୍ ଭାଲୁ ଭୁଲା ନି ବାହାରୁ। ଆର୍ ଉପରକେ ଚଢୁଛେଁ ତାଲ୍, ଇଆଡୁ ଏନ୍ତା ଯିମା, ଇଆଡୁ ଏନ୍ତା ପଲାମା ନା। ଟୁଲତେଲ୍ ଟୁଲତେଲ୍ ଯିମା, ଏକ୍ ପକେଟ୍ ହେଇଯିବା। ଏଇଟା ଅଛେ ରେ ଗଛରେ। ଟୁଲ, ଟୁଲ, ଟୁଲ। हाँ, अच्छा अच्छा वाला है ना। ଦେଖ, ଖରା ମାସେ ଯେନ୍ ପତର୍ ନି ଟୁଲସନ୍ ଲୋକ୍, ହେନ୍ତା ପୁରା ଟୁଲୁଛୁଁ ଡଗରେ ଡଗରେ କରି। ବସୁଦେବ ବାଡ଼ି କୁଟି କରି ଆସିଗଲା। ଦେଖିପାରୁଥିବ ଗାଇସ୍, ଜଙ୍ଗଲ ବୁଲି ବୁଲି ପୁରା ହାରିଗନୁ। ପାଏନ୍ ପିଇ ଆସିଥିନୁ ଏନେକେ। ଏ ଦେଖ ପାଏନ୍। ଏଇଟା ପାଜରେନ୍ ପାଏନ୍ ପୁରା ପାଜରି କରି ରହୁଛେ। ହରିଶଙ୍କର ଏନ୍ତା। ଏ ଦେଖ, ଏଇଟା ପତର୍ ଆର୍ ଏଇଟା କଡ୍ଡି। ପତର୍ ଟୁଲା ବି ସରଲା, କଡ୍ଡି ବି ଭାଙ୍ଗନୁ। କାଲକେ ଗୁଟେ ତରକାରୀ ହେଇଯିବା କଡ୍ଡିର। ତ ଇହାଦେ ରେଙ୍ଗାଲ ପତର୍ ଟିକେ ଟୁଲବାର୍ ଅଛେ, ଆର୍ ଫେର୍ ଯିମା ଘର୍। ଚଲ। ତ ଚଲ, ଫେର୍ ଯିମା ଘର୍, ରେଙ୍ଗାଲ ପତର୍ ପୁତର୍ ଟୁଲି କରି। ଜଙ୍ଗଲ ପୁରା ବହୁତ ଦୂରକେ ପଲେଇ ଯାଇଛୁଁ। ଡଙ୍ଗରକେ ଚଢ଼ିକିନା ଡଙ୍ଗର ତଲକେ ପଲେଇ ଆସ୍ନା। ରେଙ୍ଗାଲ ପତର୍ ପୁରା ଟୁଲି କରି ଯିମା ଇହାଦେ ଘରକେ।